ଡ୍ୟୁଟି ଆସିଥିସି ବେଲପଡ଼ା ଏରିଆରୁ, ଖାଇବାର୍ ଲାଗି ମୁଇଁ ପହଞ୍ଚି ପଡ଼ିଥିସି ଗୁଟେ ଆମ୍ ଗଛ ତଲନିକେ। ତ ହେ ଗାଇସ୍, ସକାଲୁ ସକାଲୁ କରି ଦହି ବାସି ଖୁରେ ଖାଇଦେସି ଆର୍ ମୁଇଁ ବାହାରି ପଡ଼ିଥିସି ବେଲପଡ଼ା ଏରିଆକେ ଡ୍ୟୁଟି ଯିବାର୍ ଲାଗି। ଫିଲହାଲ ଆମର ଭିଏନାର ସିଷ୍ଟ କମ୍ପାନୀର ଷ୍ଟିକରିଂ ମାନେ ଟିକେ ଟିକେ କରିଦେସି ରିଟେଲର ପଏଣ୍ଟରେ। ତାରପରେ ମୁଇଁ ପହଞ୍ଚି ପଡ଼ିଥିସି ବେଲପଡ଼ାର ଗୁଟେ ରିଟେଲର ପଏଣ୍ଟ ନିକେ। ଫିଲହାଲ ତ ଇ ଦୁକାନରେ ବି ଆମର ଷ୍ଟିକରିଂ ମାନେ ଟିକେ ଲଗେଇ ଦେସି। ତିନ୍ ଚାରିଟା ଦୁକାନରେ ଲଗେଇ ସାରିଲା ପରେ ମୁଇଁ ବାହାରି ପଡ଼ିଥିସି କଣ୍ଟାବାଞ୍ଜି ନିକେ ସାମାନ ଘିନବାର୍ ଲାଗି। ଯେନ୍ତା କି କାଲି ସାବିତ୍ରୀ ବ୍ରତ ଅଛେ ବୋଲେ ମୁଇଁ ଟିକେ ସବୁ ସାମାନ ମାନେ ମୁଇଁ ଘିନି ପକାସି। ଘିନି ଘୁନା ସାରସି ଆର୍ ମୁଇଁ କାଲି ମନ୍ଦିର ଆଡେ ବୁଲବାର୍ ଲାଗି ଯାଇଥିସି ଆର୍ ଦେଖବାର୍ କେ ପାଏସି ଇନ ଗଜରା ମାଲ ବିକୁଥିସନ୍ ବୋଲେ ଗୁଟେ ମୁଇଁ ଇଆଡେ ଘିନି ପକାସି। ଯେନ୍ତା କି କଣ୍ଟାବାଞ୍ଜି ନୁ ବାହାରସି ଆର୍ ମୁଇଁ ମିଟିଂ କରବାର୍ ଲାଗି ପହଞ୍ଚି ପଡ଼ିଥିସି ବେଲପଡ଼ା ବ୍ଲକର କଦଲି ଗାଁ ନିକେ। ତାରପରେ ଇନର ଚାଷୀ ମାନକେ ଆମର ପ୍ରଡକ୍ଟ ବିଷୟରେ ଟିକେ ବୁଝେଇ ଦେସି ଆର୍ ଇ ଜାଗାରେ ଯେତେ ଚାଷୀ ଥିସନ୍ ସମସ୍ତଙ୍କୁ ମୁଇଁ ଆମର କମ୍ପାନୀର ଚାବି ରିଙ୍ଗ ଗୁଟେ ଗୁଟେ ଦେଇ ଦେସି ସମକେ ଆର୍ ମୁଇଁ ଇ ଜାଗାରୁ ବାହାରି ପଡ଼ସି ଗୁଟେ ଆମ୍ ଗଛ ତଲ୍ ନିକେ ଖାଇବାର୍ ଲାଗି। ଫିଲହାଲ ତ କଣ୍ଟାବାଞ୍ଜି ନୁ ଭେଜ ବିରିୟାନୀ ଗୁଟେ ପାର୍ସଲ ଆନିଥିସି ଆରୁ କଂସା ପତର ଗୁଡ଼ା ତ ତୁଲସି ବସିକିରି ଖାଇବାର୍ ଲାଗି। ଫିଲହାଲ ତ ତଲେ ପାରି ଦେସି ଆରୁ ଅଚିନ୍ତା କୁଲ ମାଇଣ୍ଡରେ ବସିକରି ମୁଇଁ ଯେନ୍ ପାର୍ସଲ ଆନିଥିସି ଭେଜ ବିରିୟାନୀକେ ମୁଇଁ ଖାଏସି। ଦେଖା ହେମା କାଲିର ଭିଡିଓରେ ଆଉ ଗୁଟେ ଗାଁର ଅନ୍ୟ ଚାଷୀ ମାନଙ୍କର ସାଙ୍ଗେ।